ହ୍ୟାଲୋ, ନମସ୍ତେ, welcome back to our channel। ଆଉ ଆଜିର୍ ଭିଡିଓଟା ମୁଇଁ ଷ୍ଟାର୍ଟ କରି ଦଉଛେଁ ବ୍ୟୁଟି ପାର୍ଲର ନୁ। ଆଉ ପାର୍ଲରକେ ଆମେ କାଁଜେ ଆସିଛୁଁ, ମୁଇଁ ବତେଇ ଦଉଛେଁ। ଆଜି ମାହିର ହେୟାର କଟିଂ ହେବା। ତ ଚାଲୁନ୍, ଇଟା ଆମର୍ ପାଖର୍ ଗୁଟେ ବହୁତ ପୁରନା ଆଏ ଇ ବ୍ୟୁଟି ପାର୍ଲରଟା, ଯାହାର ନାଁ କି ଇଭାନା ବ୍ୟୁଟି ପାର୍ଲର ଏ। ଆଉ ଇଟା ଅଛେ ରିଜେଣ୍ଟ ମାର୍କେଟରେ କୋଅପରେଟିଭ ବ୍ୟାଙ୍କ ପାଖେ। ଆଉ ଯେବେ ବି ହେୟାର କଟିଂ କରବାର୍ ଥିସି, ଆମେ ଇନେ ଆଏସୁଁ। ତ ଏଖେନ୍ ଚାଲୁନ୍, ଇଟା ଭିତରକେ ଆମେ ଯାଉଛୁଁ। ଦେଖୁନ୍, ଇଟା ଆମେ ଭିତରକେ ଏଖେନ୍ ପଶି ଗଲୁନ। ଆଉ ଇଟା କିଛି ସାମାନ ମାନେ ରଖିଛନ୍, କାହାର କିଛି ଦରକାର ଥିଲେ ଇନେ କିଣି ପାରବେ। ଆଉ ଦେଖୁନ୍, ଇନେ ଦୁଇ ଜଣ ବସିକି ସିଲେଇ କରୁଛନ୍। ଆଉ ସିଲେଇ କରବାର୍ ମାନେ ହଉଛେ, ଇନେ ସିଲେଇର ଟ୍ରେନିଂ ଫେର୍ ଦିଆଯିସି। ଆଉ ସେ ତାର୍ ନାଁଟା ହେଉଛେ ସଖୀ ଲେଡିଜ ଟେଲରିଂ ସେଣ୍ଟର। ଆଉ ଇନେ ସିଲେଇ ସେଣ୍ଟରଟେ ଫେର୍ ଅଛେ ଭିତରେ, ଏକା ସଙ୍ଗେ ଦୁଇଟା ପାର୍ଲର ଆଉ ସିଲେଇର ଟ୍ରେନିଂ ଫେର୍ ଦିଆଯିସି। ତ ଇଟା ଦେଖୁନ୍, ଦୁହି ଜଣ ବସିକି ଶିଖୁଛନ୍। ତାରପରେ ଚାଲୁନ୍, ଏଖେନ୍ ଭିତରକେ ଯିମା। ଆଉ ମାହିର ଇଟା ଷ୍ଟାର୍ଟ ହେଇଗଲାନ ହେୟାର କଟିଂ। ବହୁତ ଜଣ ଜାଣିଥିବେ ଇଭାନା ବ୍ୟୁଟି ପାର୍ଲର କହିଲେ, କିନ୍ତୁ ମୁଇଁ ଆସିଛେଁ କହି ଆପଣମାନକେ ଆଉ ଥରେ ମୁଇଁ କହି ଦଉଛେଁ। ଆଉ ଇଟା ଗୁଟେ ନାନିଆ ଆଉ ତାଙ୍କର ବଡ଼ ଭଉଣୀ ଫେର୍ ଅଛନ୍, ଦୁଇ ଜଣ ମିଶିକି ଇ ପାର୍ଲରକେ ଚଲାସନ୍। ଆଉ ଦେଖୁନ୍, ଇଆଡ଼େ ଜଣକର ଫେସିଆଲ କରାଯାଇଛେ, ଆଉ ଆଇବ୍ରୋ ସେପ୍, ହେୟାର କଟିଂ ନୁ ଧରିକି ବ୍ରାଇଡାଲ ମେକଅପ୍ ଫେର୍ କରାଯିସି। ତାଙ୍କର ଇନେ ଆଏସନ୍ ବହୁତ ଜଣ ଝିଅମାନେ ଫେର୍, ତାଙ୍କର ମ୍ୟାରେଜର ଯେନ୍ ପାର୍ଟି ଫଙ୍କସନ୍, କିଛି ଏନଗେଜମେଣ୍ଟ ହଉ କି ମ୍ୟାରେଜରେ ଯେନ୍ ମେକଅପ୍ କରାଯିସି, ଇନେ କରସନ୍। ଆଉ ବହୁତ ବଢ଼ିଆ ଫେର୍ ମେକଅପ୍ କରସନ୍। ଆଉ ଆମେ ତ ପ୍ରାୟ ଚୁଟି କାଟବାର୍ ଲାଗି ଆଏସୁଁ। ଆଉ ଦେଖୁନ୍, ଇଟା କଟା ଯାଉଛେ। ମାହିର ଇଚ୍ଛା ନି ଥାଇ, ତାକେ ଲମ୍ବା ଚୁଟି ଭଲ୍ ଲାଗ୍ସି, କିନ୍ତୁ ଏତ୍କି ଛୋଟ୍ ଛୁଆ ମାନକେ ଫେର୍ ଲମ୍ବା ଚୁଟି ସମ୍ଭଲାବାର୍ଟା ମୁସ୍କିଲ୍ ଏ। ଆଉ ଗୁଟେ ଫେର୍ ତ ଅଛେ ଛୋଟ୍ ଛୁଆ ମୁନ୍, ଆଉ ଦୁଇ ଦୁଇଟା ଛୁଆରେ ଡେଲି ଚୁଟି କର, ଲମ୍ବା ଚୁଟି ରଖି ନାଇଁ ହେବାର୍ ମାହିର। କିନ୍ତୁ ତାର୍ ଡ୍ୟାନ୍ସ ପ୍ରୋଗ୍ରାମ ମାନେ ଥିସି କହିକିରି ଟିକେ ଚୁଟି ଚୁଟାର ଦରକାର ପଡ଼ିଯିସି ଖୁପା ମାନେ ବନାବାର୍ ଲାଗି। କିନ୍ତୁ ଇ ଶୀତ ମାସ କହି ଚୁଟି ମାନେ ଟିକେ ରଫ୍ ହେଇଯାଇଥିଲା ଆଉ ଫାଟି ଯାଇଥିଲା, ହେଥିର୍ ଲାଗି ଟିକେ ସାଇଜ୍ କରବାର୍ ଲାଗି ଇଟା ଆସିଥିଲୁ। ଆଉ ଇଟା ହଉଛନ୍ ସେ ବଡ଼୍ ନାନୀ, ଆଉ ଯେନ୍ ମାହିର ଚୁଟି କାଟୁଛନ୍ ସେଟା ସାନ୍ ନାନୀ ଆନ୍, ଦୁଇ ଭଉଣୀ ଆନ୍, ଦେଖୁନ୍। ଆଉ ଇ ପାର୍ଲରଟା ତାଙ୍କର୍ ନିଜର୍ ପାର୍ଲର ଏ, ଦୁଇ ଜଣ ସମ୍ଭଲାସନ୍ ଇଟା, ଦୁଇ ଜଣ ମିଶିକି ସବୁ କରସନ୍। ଆଉ ମୁଇଁ ନା, ମ୍ୟାରେଜ୍ ଆଗରୁ ଫେର୍ ଇନେ ଥରେ ଦୁଇଥର ଆସିଥିଲି। ଆଉ ଏବେ ତ ଆମର୍ ପାଖେ ଅଛେ କହିକିରି ସବୁବେଲେ ଆମର୍ ଯେତେ ଯେନ୍ଟା ଦରକାର ପଡ଼୍ସି ହେୟାର କଟିଂ, ଆମେ ଇନେ ନ ଆଏସୁଁ। କାଣା କି? ଆଉ ଏଖେନ୍ ଇଟା ସବୁ ସରିଗଲା ମାହିର ବାଲ୍ କଟବାର୍। ଦେଖୁନ୍, ଟିକେ ଟିକେ ନ ଇଟା ସାଇଜ୍ କରା ହେଇଛେ, ଏତ୍କି ନ କଟା ହେଇଥିଲା। ହଁ, କାଇଁ ନି ହେବା? ମସ୍ତ। ଆରାମ ସେ ହେବା। ବଢ଼ିଆ ହେବା ଯେ। ଦେଖ ଇଆଡ଼େ। ତ ଏଖେନ୍ ଆମର୍ ଚୁଟି କଟା ସରିଗଲା, ଏଖେନ୍ ଘର୍ ବାହାରୁଛୁ। ଆଉ ଦେଖୁନ୍, ଆଉ ଥରେ ଆପଣମାନକେ ମୁଇଁ ଦେଖେଇ ଦଉଛେଁ। ତ ଇଟା ହେଉଛେ ଇଭାନା ବ୍ୟୁଟି ପାର୍ଲର, ଆଉ ଇଟା ରିଜେଣ୍ଟ ମାର୍କେଟ କୋଅପରେଟିଭ ବ୍ୟାଙ୍କ ପାଖେ ଅଛେ। ଆଉ ଯେନ୍ ଟେଲରିଂ ସେଣ୍ଟରଟା କହୁଥିଲି, ଯେନ୍ଟା କି ହଉଛେ ନାଁଟା ସଖୀ ଲେଡିଜ ଟେଲରିଂ ସେଣ୍ଟର। ଆଉ ଇନେ ସିଲେଇର ଫେର୍ ଟ୍ରେନିଂ ଦିଆଯିସି। ଆପଣମାନକେ ଯଦି ପସନ୍ଦ ଅଛେ, ତ ନିଶ୍ଚୟ ତାଙ୍କର୍ ସାଙ୍ଗେ କଣ୍ଟାକ୍ଟ କରବେ, କଣ୍ଟାକ୍ଟ ନମ୍ବର ଫେର୍ ଦିଆ ହେଇଛେ। ତ ତ ଭିଡିଓଟା ଇନେ ମୁଇଁ ଏଣ୍ଡ କରୁଛେଁ। ଭଲ୍ ଲାଗିଥିଲେ ନିଶ୍ଚୟ ଜଣାବେ। ତ ରହେଲି, ନମସ୍କାର।